ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଶ୍ରେୟା, ଆଜି ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗର ଶ୍ରେୟାରେ। ଏକ୍ଚୁଆଲି ଛାଡ଼ଖାଇ ତ କାଲି ପଲାଲାନ, ବାକି ଆଜି ଆମର୍ ଛାଡ଼ଖାଇ ସେଲିବ୍ରେସନ୍ ହେବା। ତ ଆଜି ଆମେ ଛତିଶଗଡ଼ ପାଖେ ଗୁଟେ ଜାଗା ଅଛେ, ତାର୍ ନାଁ ହଉଛେ କତେବିରା, ହେନ୍କେ ଆସିଛୁଁ। ତ ମା ଘରେ ନାଇଁ ଆସି, ବଡ଼ ମା, ବଡ଼ ବାପା, ମୁଇଁ, ମୋର୍ କାକାର ପୁଅ ଆଉ ମୋର୍ ବହେନ୍ କରିକିନା ଆଜି ଆସିଛୁଁ। ବହୁତ ହି ସୁନ୍ଦର ଜାଗା ଅଛେ ଆଉ ବହୁତ ଦିନରୁ ଇଚ୍ଛା ଥିଲା କି ଇନକେ ଆସବାର୍। ଇନେ ଏକ୍ଚୁଆଲି ପିକନିକ୍ ସ୍ପଟ୍ ବି ଇଟାକେ କୁହାଯିସି। ଇନେ ମାନେ ବହୁତ ସୁନ୍ଦର ଭ୍ୟୁ ଅଛେ, ସେଟା ମୁଇଁ ଆପଣମାନକେ ଦେଖାବି। ଆମେ ଇନକେ ଏଇଟା ପହଞ୍ଚି ଗଲୁନ। ଆଉ ତ ଚାଲୁନ୍ ଦେଖମା କତେବିରା କେତେ ବ୍ୟୁଟିଫୁଲ୍ ପ୍ଲେସ୍ ଆଏ ଆଉ କେତେ ବ୍ୟୁଟିଫୁଲ୍ ପିକନିକ୍ ସ୍ପଟ୍ ବି ଆଏ, ଆଉ ଆମେ କେନ୍ତା ଏନ୍ଜୟ କରୁଛୁ ସେଟା ବି ଆପଣମାନକେ ଦେଖାମି। ଆଉ ଇଟା ପହଞ୍ଚି ଗଲୁନ, ବଡ଼ ମା ଆଉ ରିୟା କରିକିନା ଗୁଟେ ଗୁଟେ ଷ୍ଟେପ୍ କରିକିନା ତଲକେ ଆସୁଛନ୍ ମନ୍ଦିର ଦର୍ଶନ କରିକିନା। ଆଉ ସାଇଡ୍ ଆଡ଼େ ଗୁଟେ ଶିବଙ୍କର ଷ୍ଟାଚୁ ବି ରଖା ହେଇଛେ। ଆଉ ଏକ୍ଚୁଆଲି ମୁଇଁ ଆସଲି କି ପହଲା ଇଆଡ଼େ ପଲେଇଥିଲି, ଆଉ ଭ୍ୟୁ ଦେଖିକିନା ପୁରା ଦୌଡ଼ି ଦୌଡ଼ି ସିଆଡ଼େ ପଲେଇଥିଲି ସୁଟ୍ କରବାର୍ ଲାଗି। ଆଉ ବଡ଼ ମା ଘରେ ସିଆଡ଼େ ମନ୍ଦିର ଦର୍ଶନ କଲେ, ତ ମୁଇଁ ଇନୁ ଫେର୍ ସୁଟ୍ କରିକିନା ଯିବି ଆଉ ମନ୍ଦିର ଦର୍ଶନ କରିକିନା ପଲେଇ ଆସ୍ମି। ତ ଦେଖୁନ୍, ଏଇଟା ପୁରା ଆମର୍ ନେଚୁରାଲ୍ ଭ୍ୟୁଟା, କେତେ ମସ୍ତ ଲାଗୁଛେ। ୱାଟରଫଲ୍ ହଉଛେ, ପୁରା ସେ ମୁଡ଼ିନୁ ୱାଟରଫଲ୍ ହଉଛେ ଆଉ ଇ ତକର୍ ପାନି ଆସୁଛେ, ପଥର ପଥର ହେଇକିନା ଜାଗାଟା ମସ୍ତ ଲାଗୁଛେ। ଲୋକମାନେ ତ ଇନେ ଗାଧଉଛନ୍ ବି। ତ ଭ୍ୟୁ ଦେଖିକିନା ତ ବହୁତ ମାନେ ଏକ୍ସାଇଟେଡ୍ ଲାଗୁଛେ, ଫଟୋ ଉଟୋ କ୍ଲିକ୍ କରବାର୍ ବି ଅଛେ ଆଗକେ। ତ ଇଟା ଦେଖୁନ୍, ମସ୍ତ ଅଛେ ପୁରା ଭ୍ୟୁଟା। ଆଉ ଏବେ ଇଟା ମୋର୍ କାକାର ପୁଅ ଇଟା ଯାଉଛେ ସିଆଡ଼େ ଫଟୋ ସୁଟ୍ କରବାର୍ ଲାଗି। ଆଉ ବଡ଼ ମା ଆଉ ରିୟା ବି, ସେମାନେ ବି କହୁଛନ୍ ଆମର୍ ବି ଗୁଟେ ଗୁଟେ କ୍ଲିକ୍ କରିଦେ କହିକିନା। ଆଉ ଇଟା ଆମେ ଖାନା ପିନା ବି ଧରିକିନା ଆଇଥିଲୁ, ଯେନ୍ତା କି ସ୍ନାକ୍ସ ଆଇଟମ୍, ବେଲେ ଇଟା ସମସ୍ତେ ବସିକିନା ଇଟା ଖାଉଛୁ ଟିକେ ବାଗି, ଏନ୍ତା ହି କୁରକୁରେ, ଚିପ୍ସ ଇଟା ସବୁବେଲେ ଇଟା ବସିକିନା ଖାଉଛୁ। ଆଉ ତା ସେ ମାୟା କହେସନ୍ ନା ତାମ, ସେଟା ବି ଧରିକିନା ଆସିଥିଲୁ। ବେଲେ ଏଟା ବଡ଼ ମା ସମସ୍ତଙ୍କେ ଦଉଛନ୍, ଏଟା ସବୁ ବସିକିନା ଖାନା ପିନା କରୁଛୁ। ଆପଣମାନେ, କେତେ ବ୍ୟୁଟିଫୁଲ୍ ଜାଗା ଏ, ଆଉ ବହୁତ ହି ମସ୍ତି କରୁଛୁ ଆମେ ମାନେ, ଆଉ ବହୁତ ମଜା ବି ଲାଗୁଛେ, ଆଉ ବହୁତ ଏନ୍ଜୟ ବି କରୁଛୁ। ଫଟୋ ସୁଟ୍ ବଗେରା ବି ସବୁ ଚାଲିଛେ, ବହୁତ ମଜା କରୁଛୁ। ଏବେ ଇନୁ ଫିର୍ ଡାଇରେକ୍ଟ ଆମେ ଲଞ୍ଚ କରିକେ ଯେ ପଲାମୁ, ଇନେ ବୁଲାବୁଲି ସରଲେ, ଟିକେ ମନ୍ଦିର ଦର୍ଶନ କରି ଯିବାର ଅଛେ, ତାପରେ ଡାଇରେକ୍ଟ ଲଞ୍ଚ କରିକେ ଯେ ପଲାମୁ। ତ ମୁଇଁ ଲଞ୍ଚ କରଲା ବେଲେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହଉଛେ। ଆଉ ଇଟା ସେ ମନ୍ଦିରଟା ଏ, ଇଟା ଶିବ ପାର୍ବତୀଙ୍କର ମନ୍ଦିର ଏ। ଏକ୍ଚୁଆଲି ମୁଇଁ ସେ ଆଡ଼େ ଫଟୋ କ୍ଲିକ୍ କରବାରେ ଆଉ ସୁଟ୍ କରବାରେ ବିଜି ରହିଗଲି ବୋଲି ଇଆଡ଼େ ମନ୍ଦିର ଆସୁନ୍ ଆସୁନ୍ ଲେଟ୍ ହେଇଗଲା। ଆଉ 2:30 ବି ବାଜିଥିଲାନ, ବେଲେ ମନ୍ଦିର ବନ୍ଦ ହେଇଯାଇଥିଲା। ତ ଯେତ୍କି ହେଇପାରିଲା ସେତ୍କି ଆପଣମାନକେ ଦେଖାବାର୍ ଲାଗି ବାହାର ଆଡ଼ୁ ସୁଟ୍ କରିଥିଲି। ଆଉ ସିଆଡ଼େ ଗୁଟେ ଛୋଟ୍ଟେ ରାଧାକୃଷ୍ଣ ମନ୍ଦିରଟେ ଥିଲା, ସେଟା ଖୁଲା ଥିଲା, ବେଲେ ସେଟା ଯାଇକିନା ଦର୍ଶନ କଲି। ଆଉ ଇଟା ହଉଛନ୍ ରାଧାକୃଷ୍ଣଙ୍କର ମୂର୍ତ୍ତିଟା। ମତେ ଲାଗୁଛେ ଯେନ୍ତା ସତେ ରାଧାକୃଷ୍ଣ ବସିକିନା ମତେ ଦେଖୁଛନ୍ ବାଗିର୍। ବହୁତ ହି ମସ୍ତ ଲାଗୁଥିଲା ମତେ ମୂର୍ତ୍ତିଟା। ଆଉ ଇଟା ସେନର୍ ଭ୍ୟୁଟା ଏ, ତ ମସ୍ତ ଲାଗୁଥିଲା, ତ ହେଥିର୍ ଲାଗି ଫଟୋ ଦୁଇ ଚାରିଟା ବି ଆମେ ହେନେ କ୍ଲିକ୍ କଲୁ। ସେ ପାଏନ୍ ଆଡ଼େ ବହୁତ ଫଟୋ କ୍ଲିକ୍ କରିଥିଲୁ, ବାକି କିଛି ବି ଫଟୋ ଭଲ୍ ନାଇଁ ଆସି, କାଁ ହେଲା ଯେ କି ଖରା ଲାଗି ସବୁ ଖରାପ ହେଇଯାଇଥିଲା। ତ ଯେତ୍କି ହେଇପାରିଲା ହେନେ କ୍ଲିକ୍ କରିକିନା ତାପରେ ଆମେ ଇନକେ ଡାଇରେକ୍ଟ ଲଞ୍ଚ କରିକା ଯେ ପଲେଇ ଆଇଲୁ। ଇଟା ଗୁଟେ ଢାବା ଏ, ଆଉ ଦୂର ଦୂର ତକର୍ କିଛି ନାଇଁ ଥିଲା, ବେଲେ ଇଟାନ ଗୁଟେ ଲାଷ୍ଟ ଅପସନ୍ ଥିଲା। ବେଲେ ଏନେ ଆସିକିନା ଏଟା ସଭେ ବସିକିନା ଡିସାଇଡ୍ କରୁଛୁଁ କିଏ କିଏ କାଣା ଖାଏମୁ। ଆଉ ଇଟା ଆମର୍ ଲଞ୍ଚ ବି ଆସ୍ଲାନ। ଆଜି ଆମର୍ ଛାଡ଼ଖାଇ ସ୍ପେସିଆଲ୍ ଚିକେନ୍, ମଟନ୍, ରୁଟି, ଭାତ୍, କୁବି ମସଲା, ସାଲାଡ୍ ଇ ସବୁ ଥିଲା। ଲଞ୍ଚ ତ ସରିଗଲା, ଆଉ ଏଟା ଖାନା ପିନା ଖାଇ ସାରିକିନା ଏଟା ଫେର୍ ଘରୁ ଯିବାର୍ ଲାଗି ବାହାରଲୁନ। ବେଲେ ଦେଖୁ, ଯଦି ରାସ୍ତାରେ ଆଉ କେନେ ଅଟକିମୁ କି କାହିଁ ଯିବାର ହେବା ବେଲେ ଫେର୍ ଆପଣମାନକେ ସେଟା ବି ଦେଖାମି। ତ ମସ୍ତ ଲାଗଲା ଆଜି, ବହୁତ ଏନ୍ଜୟ କଲୁ। ଆଉ ଆମର୍ ଛାଡ଼ଖାଇ ବି ଆଜି ମନିଗଲା, କାଏଁଯେ କି କାଲ୍ ଆମେ ସମସ୍ତେ ଭେଜ୍ ଖାଇଥିଲୁ, ଟାକିଥିଲୁ ୱେଡନେସଡେ ଆଇଲେ ହିଁ ଖାଏମୁ କହିକିନା, ମାନେ ବୁଧବାର ଆସିଲେ ଖାଏମୁ କହିକିନା। ତ ଖାନା ପିନା ବି ହେଇଗଲା। ଆକ୍ଚୁଆଲି ଗୋଟେ ଛୋଟ ଢାବା ଟାଇପ୍ କା ଇ ପାଖେ ଥିଲା, ତ ହେନେ ହିଁ ସବୁ ଖାନା ପିନା ହେଇଛେ। ଆଉ ବହୁତ ମସ୍ତି କଲୁ ଆଜି, ବହୁତ ବଢ଼ିଆ ଜାଗାଟେ ବି ବୁଲିକେ ଯେ ଯାଇଥିଲୁ। ତ ବାହାରସୁ, ଫେର୍ ଅନ୍ଧାର ହେଇଯିବା ନାଇଁ, ତ ରାସ୍ତାରେ ଯଦି କେନେ ଅଟକିଲି ତ ଫେର୍ ଦେଖାବି ଆପଣମାନକେ। ତ ଆପଣମାନେ କଣ୍ଟିନ୍ୟୁ କରୁନ୍ ଭ୍ଲଗ୍। ଆଉ ଦିନେ ଆନବ ପଛେ। କାଏଁ ସାଇଡ୍‌ରେ ହାତୀଟା ଅଛନ୍ କି ନି? ଦଲଟେ ହାତୀ ଅଛନ୍ ପୁରା। ନାଇଁ, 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 ସେ ବେଲେ ବି ଜଲ୍ଦି ନାଇଁ ପଲେଇ ଆଇଲା ହାତୀ ଲାଗି। ଆମେ ଇଟା ବାହାରି ଗଲୁ। ଇଟା ଛତିଶଗଡ଼କେ ଆସିଥିଲୁ ନା ଆମେ, ତ ଓଡ଼ିଶା ଭିତରକେ ଏଣ୍ଟ୍ରି କଲା ତକର୍ ଏନ୍ତା ହିଁ ଖରାପ ରାସ୍ତା ଟିକେ ଅଛେ। ତ ଇଟା ଆମେ ଯାଉଛୁଁ ଧୀରେ ଧୀରେ କରିକିନା, ଜଲ୍ଦି ଜଲ୍ଦି ପଲାବାରଟା ବେଟର୍ ଏ, କାଁ ହେଲେ ଯେ କି ଅନ୍ଧାର ହେଇଗଲେ ଫେର୍ ହାତୀ ବାହାରବାର ରିସ୍କ ଥିସି। ତ ତ ହେଥିର୍ ଲାଗି ବଡ଼ ବାବା କହୁଥିଲେ କି ଜଲ୍ଦି ପଲଉଁ ଯେ ଅନ୍ଧାର୍ ହେବାର୍ ଆଗରୁ ଘରକେ ପହଞ୍ଚି। ଆଉ ଇଟା ସେ ରାସ୍ତା ସରଲା। ଏବେ ଆମେ ଇଟା ଓଡ଼ିଶା ଭିତରକେ ଏଣ୍ଟ୍ରି କରୁଛୁଁ। ରାସ୍ତା ବି ଏବେ ସବୁ ଭଲ୍ ଭଲ୍ ଅଛେ, ଆଉ ଡର୍ ବି ସରଲା। ଅନ୍ଧାର୍ ହେବାର୍ ଆଘରୁ ଆଘରୁ ନ ଆମେ ଓଡ଼ିଶା ଭିତରକେ ଏଣ୍ଟ୍ରି କରି ପକାଲୁ। ଆଉ ଏବେ ସମସ୍ତେ ଶାନ୍ତିରେ ଟିକେ ଗଲୁ। ହେତ୍କି ବେଲ୍ ତକର୍ ମନେ ଟିକେ ଡର୍ ଥିଲା କି ଭାଏଲ୍ ଅନ୍ଧାର୍ ହେଇଗଲେ ଆମକେ ପ୍ରୋବ୍ଲେମ୍ ହେବା କି ହାତୀ ହୁତା ପଲେଇ ଆସବେ କହି। ରାସ୍ତାରେ ଗଲା ବେଲେ ଫିର୍ ଗୁଟେ ବ୍ରିଜ୍ଟେ ପଡ଼ିଥିଲା, ସେଟା ବି ମସ୍ତ ଲାଗୁଥିଲା। ରାସ୍ତାରେ ଏନ୍ତା ବ୍ରିଜ୍ ମାନେ ପଡ଼ଲେ ଉତରିକିନା ଫଟୋ ଉଠାବାର୍ ଲାଗି ବହୁତ୍ ମଜା ଲାଗ୍ସି। ଆଉ ଇଆଡ଼େ ଦେଖୁନ୍, ସନସେଟ୍ ବି ହଉଛେ। ତ ଇ ଭିଉଟା ବି ମତେ ବହୁତ୍ ମସ୍ତ ଲାଗୁଥିଲା କି ପୁରା ସନସେଟ୍ ହଉଛେ, ଲାଗୁଛେ ଯେନ୍ତା ପୁରା ପାଖରେ ହିଁ ସନ୍ଟା ଆମର୍ ଅଛନ୍ କହିକିନା। ଆଉ ଏଇଟା ସେ ବ୍ରିଜ୍ଟା ଥିଲା, ତ ଇନେ ଫେର୍ ଆମେ ଫଟୋ ଉଠାବାର୍ ଲାଗି ଉତରିଥିଲୁ। ବୋଇଲେ ସେ ବ୍ରିଜ୍ ନେ ବି ଆମେ ଗୁଟେ ଦୁଇଟା ଫଟୋ କ୍ଲିକ୍ କରିଥିଲୁ। ଜଲ୍ଦି ଜଲ୍ଦି ସବୁ ଫଟୋ କ୍ଲିକ୍ କରି ପକଉଥିଲୁ, କାଏଁଯେ କି ଅନ୍ଧାର୍ ହେଇ ଆସିଥିଲାନ। ବାକି ସିରିୟସଲି ଯାହା ବି କହୁନ୍, ଭିଉଟା ବହୁତ୍ ବଢ଼ିଆ ଥିଲା। ଇଆଡ଼େ ଗାଈ ଗୋରୁ ମାନେ ବି ଯାଉଛନ୍, ସିଆଡ଼େ ସନସେଟ୍ ବି ହଉଛେ। ଲାଗୁଥିଲା କି ମୁଇଁ ଯେନ୍ତା ପୁରା ସତରେ ଗୁଟେ ସିନେରୀଟେ ବସିକିନା ଦେଖୁଛେଁ ବାଗିର୍। ଆଉ ଭିଉର ମଜା ନେବାର୍ ଲାଗି ଆମେ ପୁରା ଗାଡ଼ିକେ ଧୀରେ ଧୀରେ କରିକିନା ଯାଉଥିଲୁ, ଯେନ୍ତା ଆମେ ସବୁ କିଛିକେ ଭଲ୍ ସେ କ୍ୟାପଚର୍ କରିପାରମୁ ଆଉ ସବୁ କିଛି ଭଲ୍ ସେ ଦେଖିପାରମୁ କହିକିନା। ଆଉ ଦେଖୁନ୍, କେନ୍ତା ଧୀରେ ଧୀରେ କରିକିନା ସନସେଟ୍ ହଉଛେ, ଆଉ ଇଆଡ଼େ ଗାଈ ବଲଦ୍ ମାନେ ବି ସେଆଡ଼ୁ ଯାଉଛନ୍। ତ ପୁରା ଲାଗୁଛେ ନା ଗୁଟେ ପୁରା ନେଚୁରାଲ୍ ଭିଉଟେ ଆଏ କହିକିନା, ବହୁତ୍ ମସ୍ତ ଲାଗୁଥିଲା ସତରେ। ଆଉ ବୁଲି ବୁଲା କିନା ଏଟା ଜଷ୍ଟ ଘରକେ ଆସଲୁ। ବାଜିଲାନ ସନ୍ଧ୍ୟାର 6:30। ପୁରା ବହୁତ ଅଥା ଲାଗିଛେ। ଆଜି ସକାଲୁ ପୁରା ଯେନ୍ 11 ବଜୁ ବାହାରିକିନା ଯାଇଥିଲୁ ଯେ ଏବେ ଜଷ୍ଟ ଏଟା ଘରକେ ଆସିଛୁଁ। ଆଉ ଆଜି ଦିନଟା ବହୁତ ମଜା ଲାଗଲା। ଆମେ ଛାଡ଼ଖାଇ ବି ଆଜି ଆମର ସେଲିବ୍ରେଟ କରି ପକାଲୁ। ଏତ୍କି ଦିନ ଯେନ୍ ଆଇଁଷ ନି ଖାଇଥିଲୁ, ଆଜି ଏତ୍କି ଦିନ ପରେ ହିଁ ଆମେ ନନଭେଜ୍ ଖାଇଲୁ। ଆଉ ବଡ଼ ମା, ବଡ଼ ବାବା, ମୁଇଁ, ରିୟା ଆଉ ମୋର୍ କାକାର ପୁଅ ରିତ୍, ସମସ୍ତେ ଆଜି ଗୁଟେ ବହୁତ ଭଲ୍ ଟାଇମ୍ଟେ ସ୍ପେଣ୍ଡ କଲୁ। ଆଉ ସେନର୍ ଭିଉ ଦେଖିକିନା ଆଉ ସେନର୍ ଜାଗା ଦେଖିକିନା ଆମକେ ଏତ୍କି ଭଲ୍ ଲାଗଲା ଯେ ଆମେ ଡିସାଇଡ୍ କରୁଛୁ କି ବହୁତ ଜଲ୍ଦି ଯଦି ହେଇପାରବା ତ ହେନକେ ପିକନିକ୍ କରିକା ଯେ ଯିମୁ ସମସ୍ତେ କହିକିନା। ଦେଖୁ କାଣା ହଉଛେ, ପ୍ଲାନିଂ ତ ଚାଲିଛେ। ବେଲେ ଇଟା ତ ଘରକେ ଆସଲି, ଏବେ ଯାଉଛେ ମୁଇଁ ବି ଟିକେ ଫ୍ରେଶ୍ ହେମି। ତ ଫିର୍ ଆପଣମାନଙ୍କର ସାଙ୍ଗେ ପରେ କଥା ହେମି, ବହୁତ ଅଥା ବି ଲାଗୁଛେ। ତ ଆଜି ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେ। ଫିର୍ କଥା ହେମା ଫ୍ରେଣ୍ଡସ୍ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଯଦି ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଭିଡ଼ିଓକେ ଗୋଟେ ଲାଇକ୍ କରିଦେବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ଯେତ୍କି ହେଇପାରବା ସେତ୍କି ସେୟାର କରବେ। ଆଉ ଯେନ୍ ମାନେ ବି ଏତ୍କି ଦିନ ଭିତରେ ମତେ ସବସ୍କ୍ରାଇବ୍ କରିଛନ୍, ସେମାନକେ ହାର୍ଟଲି thank you. ଆଉ ମତେ ଏନ୍ତା ହିଁ ସପୋର୍ଟ ଆଉ ସହଯୋଗ କରୁଥାଉନ୍। ଆଉ ଯଦି ଆପଣମାନକେ କିଛି ଲାଗୁଛେ କି ମୁଇଁ କେନ୍ ଜାଗାରେ ମିଷ୍ଟେକ୍ କରୁଛେ, ୟା ଫିର୍ ଆପଣମାନକେ ଯଦି କିଛି ଅଲଗା ଟାଇପ୍ କା ଭିଡ଼ିଓ ଦେଖବାର୍ ଅଛେ, ତ ପ୍ଲିଜ୍ ମତେ କମେଣ୍ଟ କରିକିନା ବତାବେ। ମୁଇଁ ଟ୍ରାଏ କରବି ସେ ସବୁ କରେକ୍ଟ କରିକା ଯେ, ଆଉ ଅଲଗା ଭିଡ଼ିଓ କିଛି, ନୂଆ ଭିଡ଼ିଓ କିଛି ଆପଣମାନକେ ଦେଖେଇ କାଜେ। ହଉ ଫ୍ରେଣ୍ଡସ୍, ମୁଇଁ ଆଜି ରହୁଛେ, ଫିର୍ ପରେ କଥା ହେମା। Bye bye, take care, stay home, stay safe. ଆଉ ଇଟା ହଉଛେ ମୋର୍ ସୁନ୍ଦରୀ ନାନୀ ଆଉ ହ୍ୟାଣ୍ଡସମ୍ ଜିଜୁ, ତାର୍ ସାଙ୍ଗେ ଆମର୍ କ୍ୟୁଟେଷ୍ଟ ସାୟାନ୍ସ। ସାୟାନ୍ସର ଫଟୋ ସୁଟ୍ ହେଇଥିଲା, ବେଲେ ଇଟା ସେ ଯାଇକିନା ଫଟୋ ସୁଟ୍ କରିଥିଲା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ପୋଜ୍ ମାନ ଦେଇଛେ। ଆଉ ତ ୱେଟ୍ ହିଁ ନାଇଁ ହେବାର୍, ଜଲ୍ଦି ଆସ୍ ତୁଇ ଇଣ୍ଡିଆ। ଆଉ ଇଟା ତାର୍ କିଛିଟା ଫଟୋ କଲେକ୍ସନ୍ ମୁଇଁ ଇଟା ମତେ ଭଲ୍ ଲାଗଲା ବୋଲି ଆପଣମାନଙ୍କର ସାଙ୍ଗେ ବି ସେୟାର କରୁଛେଁ। ଆଉ ତାର୍ ସ୍ମାଇଲ୍ ତ ବହୁତ ମସ୍ତ। ଲଭ୍ you ବାବୁ।